ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଟେଷ୍ଟି, କ୍ରିମି, ସୁଆଦିଆ ଆମ୍ବ ଶାଗର ରେସିପି। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆଉ ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ଇ ପ୍ରୋସେସରେ ଆପଣମାନେ ଆମ୍ବ ଶାଗର ରେସିପି ଥରେ ଟ୍ରାଏ କରୁନ୍ ଆଉ ଏନ୍ଜୟ କରୁନ୍। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆମ୍ବ ଶାଗର ଇ ଡେଲିସିୟସ୍ ରେସିପିକେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ ଆଉ କଣ୍ଟେନର ନେଇଯାଇଥିଲି ଏନ୍ତା ଟିକେ ବଡ଼ ସାଇଜ୍ର। ଆଉ ଇନେ ମୁଇଁ 2 ଗ୍ଲାସ୍ ପାଖାପାଖି ପାଏନ୍ ଆଡ଼୍ କରିଦେଇଛେଁ। ଫ୍ଲେମ୍କେ ମୁଇଁ ଅନ୍ କରିଦେଇଛେଁ, ମିଡ଼ିୟମ୍ ଫ୍ଲେମ୍ରେ ରଖିଦେଇଛେଁ। ଇ ପଏଣ୍ଟରେ ଆମେ ଆଡ଼୍ କରିଦେମା ଶାଗୁ। ଆଉ ଶାଗୁକେ ମୁଇଁ ବହୁତ ଭଲ୍ ଭାବରେ ଆଗରୁ ଧୁଇକି ମୁଇଁ ରେଡି କରିକି ରଖିଦେଇଥିଲି। ଶାଗୁ ସବୁ ଆଡ଼୍ କରି ସାରିଲା ପରେ ଭଲ୍ କରି ଆମେ ଟିକେ ମିକ୍ସ କରିଦେମା। ଆଉ ଆମେ ମିଡ଼ିୟମ୍ ଫ୍ଲେମ୍ରେ କୁକ୍ ହେବାର୍ ଲାଗି ଛାଡ଼ିଦେମା। 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ। ମିଡ଼ିୟମ୍ ଫ୍ଲେମ୍ରେ ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ଆଉ ମଝି ମଝିରେ ଆପଣମାନେ ଏନ୍ତା ଟିକେ ମିକ୍ସ କରି ଦଉଥିବେ। ଆଉ ଦେଖିପାରୁଥିବେ, ପୁରା ଟ୍ରାନ୍ସପେରେଣ୍ଟ ହେଇଯାଇଛେ ଆଉ ବହୁତ ଭଲ୍ ଭାବରେ ଶାଗୁ ସବୁ କୁକ୍ ହେଇଯାଇଛେ। ଏବେ ଆମେ ଇ ପଏଣ୍ଟରେ ଫ୍ଲେମ୍କେ ଅଫ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବଡ଼ କଣ୍ଟେନର ନେଇଯାଇଛେଁ, ତାର ଉପରେ ଏନ୍ତା ଗୁଟେ ଷ୍ଟ୍ରେନର ରଖିଦେଇଛେଁ। ଶାଗୁ ଦାନାକେ ଆମେ ଯେନ୍ କୁକ୍ କରିଥିଲୁ, ତାର ପାଏନ୍ ଅଛେ, ଆମେ ସେ ପାଏନ୍କେ ଆମେ ଡ୍ରେନ୍ କରିଦେମା। ତ ଦେଖିପାରୁଥିବେ, ଇନେ ବହୁତ ଭଲ୍ ଭାବରେ ମୁଇଁ ଶାଗୁକେ ଡ୍ରେନ୍ କରିଦେଇଛେଁ ତାର ପାଏନ୍ ସବୁ। ଏବେ ଆମେ ଇନେ ପାଏନ୍ରେ ଟିକେ କ୍ଲିନ୍ କରିଦେମା। ପାଏନ୍ ଆଡ଼୍ କରି ସାରିଲା ପରେ ଦେଖିପାରୁଥିବେ, ବହୁତ ହି ଭଲ୍ ଭାବରେ କ୍ଲିନ୍ ହେଇଯାଇଛେ। ତ ଚାଲୁନ୍, ଆମେ ଗୁଟେ ବାଉଲକେ ଆମେ ଟ୍ରାନ୍ସଫର କରିଦେମା ସବୁ ଶାଗୁକେ। ତାପରେ ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଦେଖିପାରୁଥିବେ, ଇନେ ମୁଇଁ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ବ୍ଲେଣ୍ଡର ଜାର୍ରେ ଆମେ ଆଡ଼୍ କରିଦେମା ଆମ୍। ଆମ୍ ଏନ୍ତା ମୁଇଁ ଭଲ୍ ଭାବରେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ତାକେ ଏନ୍ତା ଛୋଟ ଛୋଟ ପିସେସ୍ରେ କାଟି ଦେଇଛେଁ। ଆଉ ପାଖାପାଖି ଆମେ 2 କପ୍ ଇନେ ଆଡ଼୍ କରିଦେମା ଆମ୍। ଆମ୍ ଆଡ଼୍ କରି ସାରିଲା ପରେ ଆମେ ଟେଷ୍ଟ ଲାଗି ଇନେ ଚିନି ଆଡ଼୍ କରିଦେମା। ଚିନି ଆପଣମାନଙ୍କର ହିସାବରେ, ମିଠା ଯେତିକି ପସନ୍ଦ, ସେ ହିସାବରେ ଆପଣମାନେ କମ୍ ବେଶୀ କରିପାରବେ। ଇନେ ମୁଇଁ ଛୋଟ ଚାମଚରେ 2 ଚାମଚ ଆଡ଼୍ କରି ଦଉଛେଁ ଚିନି। ଚିନି ଆଡ଼୍ କରି ସାରିଲା ପରେ ଇନେ ମୁଇଁ ଆଉ ଟେଷ୍ଟ ବଢ଼ାବାର୍ ଲାଗି ଆଡ଼୍ କରି ଦଉଛେଁ ମିଲ୍କ ପାଉଡର ନେଇଯାଇଛେଁ ଅମୁଲ ସ୍ପ୍ରେ। ଇନେ ଆଡ଼୍ କରି ଦଉଛେଁ ମିଲ୍କ ପାଉଡର 3 ଚାମଚ, ବଡ଼ ଚାମଚରେ 3 ଚାମଚ ପାଖାପାଖି। 3 ଚାମଚ ପାଖାପାଖି ମିଲ୍କ ପାଉଡର ଆଡ଼୍ କରି ସାରିଲା ପରେ ଇନେ ମୁଇଁ 1 କପ୍ ପାଖାପାଖି ମିଲ୍କ ଆଡ଼୍ କରି ଦଉଛେଁ। ମିଲ୍କ ଆଡ଼୍ କରି ସାରିଲା ପରେ ଆମେ ଇନେ ବ୍ଲେଣ୍ଡର ଜାର କଭର ଦେଇକି ପୁରା ସ୍ମୁଥ୍ ପେଷ୍ଟ ରେଡି କରିକି ନେଇକି ଆସ୍ମା। ତ ଇନେ ଦେଖିପାରୁଥିବେ, ମୁଇଁ ବହୁତ ହି ବଢ଼ିଆ ଭାବରେ ଗ୍ରାଇଣ୍ଡ କରିକି ନେଇକି ଆସିଛେଁ। ଇ ପେଷ୍ଟକେ ଆମେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଚାଲୁନ୍, ଡେରି ନାଇଁ କରିକି ଏବେ ଆମେ ସର୍ଭ କରବାର ପ୍ରୋସେସକେ ଆରମ୍ଭ କର୍ମା। ଆପଣମାନେ ଯେନ୍ ଜାଗାରେ ସର୍ଭ କରବେ, ସେ ଜାଗା ଆପଣମାନେ ନେଇଯିବେ। ଇନେ ମୁଇଁ ଗିଲାସ ନେଇଯାଇଛେଁ, ଦେଖିପାରୁଥିବେ। ଆଉ ସବୁ ଗିଲାସରେ ଆମେ ଆଡ଼୍ କରିଦେମା ଶାଗୁ। ଆଉ ଇନେ ମୁଇଁ ସ୍ପୁନ୍ ସାହାଯ୍ୟରେ ଶାଗୁ ସବୁ ଆଡ଼୍ କରିଦଉଛେଁ। ଆପଣମାନକେ ଯେତ୍କି ଦରକାର, ସେ ହିସାବରେ ଆପଣମାନେ ଶାଗୁ ଆଡ଼୍ କରିପାରବେ। ତ ଇନେ ମୁଇଁ ଶାଗୁ ସବୁ ଭଲ୍ ଭାବରେ ସେଟ୍ କରିକି ରଖିଦେଇଛେଁ ସବୁ ଗିଲାସରେ। ଦେଖିପାରୁଥିବେ ଆପଣମାନେ, ଏନ୍ତା ହାଲକାରେ ଟିକେ ଟିକେ ପ୍ରେସ୍ କରିଦେଇଥିବେ, ବହୁତ ଭଲ୍ ଭାବରେ ସେଟ୍ ହେଇଯିବା। ତ ଦେଖିପାରୁଥିବେ, ସବୁ ଗିଲାସରେ ଶାଗୁ ସବୁ ଆଡ଼୍ କରି ସାରିଲା ପରେ ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ ବଡ଼ ସ୍ପୁନ୍ ସାହାଯ୍ୟରେ ଆମ୍ବର ଯେନ୍ ଆମେ ପେଷ୍ଟ ଗ୍ରାଇଣ୍ଡ କରିକି ନେଇଥିଲୁ, ସେ ପେଷ୍ଟକେ ମୁଇଁ ଇନେ ଆଡ଼୍ କରିଦଉଛେଁ। ତ ଦେଖିପାରୁଥିବେ, ଦୁଇ ଦୁଇ ସ୍ପୁନ୍ ଆମେ ଇନେ ଆଡ଼୍ କରିଦେମା। ସବୁ ଗିଲାସରେ ଏନ୍ତା ମୁଇଁ ସେଟ୍ କରିକି ଆଡ଼୍ କରିଦେଇଛେଁ। ଦେଖିପାରୁଥିବେ, ବହୁତ ହି ବଢ଼ିଆ ଦେଖାଯାଉଛେ। ତ ଚାଲୁନ୍, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ତ ଇନେ ମୁଇଁ ଆଡ଼୍ କରିଦଉଛେଁ, ଟପ୍ରେ ଆଡ଼୍ କରିଦେମା ମ୍ୟାଙ୍ଗୋ ପିସେସ୍ ସବୁ। ଏନ୍ତା ଆମକେ ଛୋଟ ଛୋଟ ପିସେସ୍ରେ କାଟିକି ଆପଣମାନେ ଇନେ ଆଡ଼୍ କରିପାରବେ। ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗ୍ବା, ଦେଖବାର୍ ଲାଗି ବି ବହୁତ ବଢ଼ିଆ ଦେଖାଯିବା। ତ ଆମ୍ବ ପିସେସ୍କେ ମୁଇଁ ଇନେ ଆଡ଼୍ କରିଦେଇଛେଁ ସବୁ ଗିଲାସରେ। ତାର୍ ସାଙ୍ଗେ ଇନେ ମୁଇଁ ଡ୍ରାଇ ନଟ୍ସ ନେଇଯାଇଛେଁ। ଡ୍ରାଇ ନଟ୍ସରେ ମୁଇଁ କାଜୁକେ ଏନ୍ତା ଛୋଟ ଛୋଟ ପିସେସ୍ରେ କାଟିକି ନେଇଯାଇଥିଲି। ଆଉ ଇନେ ମୁଇଁ ଆଲମଣ୍ଡସ୍ ବି କାଟିକି ନେଇଯାଇଥିଲି। ଇ ସବୁକେ ମୁଇଁ ଆଡ଼୍ କରିଦଉଛେଁ ଟିକେ ଟିକେ। ଆଉ ଖାଇଲା ବେଲେ ବହୁତ ହି ବଢ଼ିଆ ଲାଗ୍ବା। ଆପଣମାନେ ବି ଯଦି ଡ୍ରାଇ ନଟ୍ସ ଅଛେ ତାହେଲେ ଆଡ଼୍ କରୁନ୍। ଆଉ ଯଦି ଚେରି ବି ଅଛେ ତାହେଲେ ଆପଣମାନେ ଆଡ଼୍ କରିପାରବେ, ବହୁତ ହି ବଢ଼ିଆ ଲାଗ୍ବା। ତ ଦେଖିପାରୁଥିବେ, ସବୁ ଗିଲାସରେ ମୁଇଁ ଆଡ଼୍ କରି ସାରିଲା ପରେ ଟପ୍ରେ ଏନ୍ତା ଆମର ଛୋଟ ଛୋଟ ପିସେସ୍କେ ଆଡ଼୍ କରିଦେଇଛେଁ, ତାର୍ ସାଙ୍ଗେ ମୁଇଁ ଡ୍ରାଇ ନଟ୍ସ ବି ଆଡ଼୍ କରିଦେଇଛେଁ। ଆଉ ବହୁତ ହି ବଢ଼ିଆ ଦେଖାଯାଉଛେ ଆଉ ଖାଇବା ଲାଗି ବି ବହୁତ ହି ଟେଷ୍ଟି ଲାଗ୍ସି। ଆପଣମାନେ ବି ନିହାତି ଭାବରେ ଇ ପ୍ରୋସେସରେ ଥରେ ଟ୍ରାଏ କରୁନ୍ ଆମ୍ ଶାଗୁର ଏଇ ରେସିପି। ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ଆଉ ଯଦି ଥଣ୍ଡା ପସନ୍ଦ, ତାହେଲେ ଆପଣମାନେ ଇନେ ଆଇସ୍ କ୍ୟୁବ୍ ବି ଆଡ଼୍ କରିପାରବେ, ବହୁତ ହି ବଢ଼ିଆ ଲାଗ୍ବା। ନହେଲେ ଫ୍ରିଜରେ ଆପଣମାନେ ଅଧା ଘଣ୍ଟା ତକ୍ ରଖିକି ଆପଣମାନେ ସର୍ଭ କରିପାରବେ। ତ ଚାଲୁନ୍, ଆପଣମାନେ ବି ଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଆଉ ଏନ୍ଜୟ କରୁନ୍। ଆପଣମାନେ ଭିଡ଼ିଓକେ ଫୁଲ୍ ୱାଚ୍ କରିଥିବାରୁ ଆପଣମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଜିର ଏଇ ଆମ୍ବ ଶାଗର ଏଇ ରେସିପି ଆପଣମାନକେ ଟିକେ ବି ପସନ୍ଦ ଆସିଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। Thanks for watching. Bye bye, take care.